ଜୁହାର, ଜୟ ମା ସମଲେଇ। ଆପଣମାନକୁ ସବକୁ ମୁଇଁ ସ୍ୱାଗତ କରୁଛେଁ ଆମର୍ ପ୍ରଧାନ ୱାର୍ଲ୍ଡ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇଟା ଆମେ ବାହାରି ଗଲୁ ମହାକୁମ୍ଭ ପ୍ରୟାଗରାଜକେ। ଦେଖ, 25 ତାରିଖ ଦିନ ଆମର୍ ସଡନ୍ ପ୍ଲାନିଂ ହେଲା 12 ବଜେ, ଆଉ ଭଗବାନଙ୍କର କୃପା ଦେଖ ଯେ ଆମେ ସନ୍ଧ୍ୟା 5-7 ବଜେ ଭିତରେ ବାହାରି ଯାଇଥିଲୁ ନ। ଆଉ ଇଟା ନେକ୍ସଟ ଦିନର ଭିଡିଓ ଏ, ଯେନ୍ ଦିନ କି ଆମେ ପ୍ରୟାଗରାଜର ପାଖ୍ ପାଖ୍ ପହଞ୍ଚି ଯାଇଥିଲୁ ନ। ଆଉ ଇନର୍ ଭ୍ୟୁଜ୍ ଦେଖ, କେତେ ବଢ଼ିଆ ଲାଗୁଛେ, ପୁରା ପାହାଡ଼ର ସାଇଡ୍ ସାଇଡ୍ରେ ଯିବାର୍କେ ପଡୁଥିଲା, ଆଉ ମାନେ ତାର୍ ନଜାରା ଦେଖଲେ ହିଁ ବହୁତ ହି ବଢ଼ିଆ ଲାଗି ଯାଉଥିଲା। ଫାଇନାଲି ଆମେ ପହଞ୍ଚି ଗଲୁନ। କେନ୍କେ ଟିକେ ଦେଖ, ମେନ୍ ଗେଟ୍ ଟିକେ ଦେଖ, ତାରପରେ ଜାନିପାରବ। ତ ଫାଇନାଲି ଆମେ ପହଞ୍ଚି ଗଲୁ ପ୍ରୟାଗରାଜ। ଦେଖ, ଲୋକମାନଙ୍କୁ ଦେଖଲେ ହିଁ ତ ଜାନିପାରବ ଇଟା ଆମେ କେନ୍କେ ଆଇଛୁ ଯେ, କାଏଁ କି ଇ ଥର ସବୁଥିରୁ ବେଶୀ ଲୋକ୍ କେନୁ ହେଇଛନ୍? ପ୍ରୟାଗରାଜରୁ ହିଁ ହେଇଛନ୍। ଆଉ ଆମର୍ ଭାଗ୍ୟ ଦେଖ, ଆମେ ଥାଇ ଥାଇ କରି ସେ ଲାଷ୍ଟ ଦିନ ତକ୍ ହେଲେ ବି ପହଞ୍ଚି ଗଲୁ। ତ କିସ୍ମତ ଦେଖ, ମାନେ ପହଞ୍ଚିବାର ଅଛି, ମତଲବ ଲାଷ୍ଟ ଦିନ ତକ୍ ପହଞ୍ଚିବାର ହିଁ ଅଛେ। ଆଉ ଇନୁ ସାଇଡ୍ ସାଇଡ୍ରେ ପୂଜା କରବାର୍ ଲାଗି, ଗଙ୍ଗା ମାତାକେ ପୂଜା କରବାର୍ ଲାଗି ଫୁଲ୍, ଧୂପ୍ ଖାଡ଼ି, ଦୀପ୍ ସବୁ ବସା ଯାଇଥିଲା, ମାଲା ମୁଲି, ସବୁ ଜିନିଷ୍ ବସା ଯାଇଥିଲା, ପାନି ନେବାର୍ ଲାଗି ଡବା ମାନେ ବି ଥିଲା। ଆଉ ଦେଖ, ଇନୁ ନଜାରା କେନ୍ତା ଅଛି, ଯାହିଁ ଦେଖବ ଖାଲି ଲୋକ୍ ହିଁ ଲୋକ୍, ଲୋକ୍ ହିଁ ଲୋକ୍, ପୁରା ସବୁଆଡ଼େ ଭରି ରହିଛନ୍। ଲେକିନ୍ ହେଲେ ବି ଆମେ ସବୁଆଡ଼େ ସମ୍ବଲପୁରିଆ ଲୋକ୍ ଟିକେ ବାରି ହେଇଯାଉଥିଲୁ କହ ତ, ଯେନ୍ତା ହେଲେ ବି ଆମର୍ ରହନ୍ ସହନ୍, ଖାନ୍ ପାନ୍ ସବୁ ସମ୍ବଲପୁରୀ ହିଁ ଏ। ଆଉ ମୁଇଁ ତ ଭାବି ଦେଇଥିଲି କି ମୁଇଁ ସମ୍ବଲପୁରର୍ ଏ, ଆଉ ମୁଇଁ ଯଦି ପ୍ରୟାଗରାଜ ଯାଉଛେଁ, ତ ମୁଇଁ ସମ୍ବଲପୁରୀ ପିନ୍ଧିକରି ହିଁ ଗଙ୍ଗା ମଇୟାରେ ଡୁବକି ଲଗାମି। ଆଉ ହଁ, ମୁଇଁ ସବକର୍ ଆଡ଼ୁ ପୁରା ବୁଡ଼୍ ପକେଇ ଦେଇଛେଁ ହେଲା, ଯେତେ ବି ଅଛନ୍ ମୋର୍ କକା, ବବା, ମାମୁଁ, ମାଇଁ, ମାଉସୀ, ଆମର୍ ଗାଁର୍ ଲୋକ୍, ପରଗାଁର୍ ଲୋକ୍, ଓଡ଼ିଶାର୍ ଲୋକ୍, ଇଣ୍ଡିଆର୍ ଲୋକ୍, ସମ୍ବଲପୁରର୍ ଲୋକ୍, ସବକର୍ ଆଡ଼ୁ ମୁଇଁ ବୁଡ଼୍ ପକେଇ ଦେଇଛେଁ। ସବକର୍ ମଙ୍ଗଲ୍ ହଉ ବୋଲିକରି ମୁଇଁ ଭଗବାନକେ ଜଣେଇ ଦେଇଛେଁ ହେଲା, ଚିନ୍ତା ନାଇଁ କରବ। ତାପରେ ମୁଇଁ ଇନୁ ବୁଡ଼୍ ପକେଇ ଦେଇକରି ପୂଜା ପୂଜି ଟିକେ କରି ଦଉଛେଁ, ଧୂପ୍ ଖାଡ଼ି ଟିକେ ଦେଖେଇ କରି ଫୁଲ୍ ଫୁଲା ଗଙ୍ଗା ମାନୁ ଉହ୍ଲେଇ ଦଉଛେଁ। କାଁ କରବ, ଇନୁ ଉହ୍ଲଉନ୍ ସାର୍ ସେ ଛୁଆମାନେ ଆସିକରି ନେଇ ଯାଉଛନ୍। ଭଲ୍ କରି ପୂଜା ଟିକେ ବି କରି ନାଇଁ ଦେବାର୍ କି ଭଲ୍ କରି ସେ ମାପୁରୁକେ ଟିକେ ଡାକି ବି ନାଇଁ ଦେବାର୍। ପାଗଲ୍ ହେଇଯିବ। ତ ଯାହା ବି ହଉ, ଗୁଟେ ବହୁତ ଦିନର୍ ଇଚ୍ଛା ଥିଲା ଯେ କେଭେ ପ୍ରୟାଗରାଜ ଯାଏସି ବୋଲିକରି, ଆଉ ଯାଇ ଯାଇକରି ମହାକୁମ୍ଭ ଟାଇମ୍ରେ ହିଁ ଯାଇଛେଁ, ତ ଇତାର୍ନୁ ବଡ଼୍ ସୌଭାଗ୍ୟ ଆଉ କାଣା? ଇଟା ହଉଛେ ମୋର୍ ଦାଦା, ସେ ବି ଇନୁ ମହାକୁମ୍ଭରେ ବୁଡ଼୍ ପକେଇ ଦେଇଛେ। ଆଉ ଖୁସ୍ ହେଇଯାଉଛେ ସେ ବି। ତ ଇଟା ଆମେ ଯାଇଥିଲୁ ଫ୍ୟାମିଲି ମାନେ। ଆଉ ଦେଖୁନ୍, ଇଟା ହଉଛେ କେତ୍ତା ଭିଡ଼୍ ହେଇଥିଲା ଯେ ଦେଖୁନ୍, ମାନେ ସବୁଆଡ଼େ, ମାନେ ଇଣ୍ଡିଆର ଯାହା ଯାହା ବି ଷ୍ଟେଟ୍ ଅଛନ୍, ସବୁ ଷ୍ଟେଟ୍ର ଲୋକମାନଙ୍କୁ ଇନୁ ହିଁ ତମେ ଦେଖବାର୍କେ ପାଏବ। ଲୋକ୍ ସବକର୍ ଭାଷା, ସବୁ ଭାଷାର ଲୋକ୍। ଆଉ ଇଟା ହଉଛେ ସନ୍ଧ୍ୟା ବେଲର ନଜାରା। ଦେଖ, ସାଇଡ୍ରେ ଏନ୍ତା ପୁରା ଲାଇଟ୍ ଚକ୍ ଚକ୍, ତାର୍ ସାଙ୍ଗେ ଲୋକମାନକର୍ ରଙ୍ଗ ବିରଙ୍ଗର ଲୋକମାନଙ୍କୁ ଦେଖିକରି ଆଁଖଟା ମନ ମୋହି ଯାଉଥିଲା। ଆଉ ଇନୁ ସାଇଡ୍ ସାଇଡ୍ରେ ଚେଞ୍ଜ କରବାର୍ ଲାଗି ରୁମ୍ ମାନେ ବି ବନା ଯାଇଥିଲା, ଯେନ୍ଟା କି ଠିକ୍ ଥିଲା। ଆଉ ତାର୍ପରେ ଦେଖୁନ୍, ମୁଇଁ କାଣା କରୁଛେଁ ଯେ, ତ ଗଙ୍ଗା ଘାଟ୍କେ ଆସ୍ମା ଆଉ ଇନୁର୍ ଚନ୍ଦନ୍ ଟିକେ ନାଇଁ ମାଖ୍ମା, ହେଟା ତ ହେଇ ନାଇଁ ପାରେ। ତ ହେଥିର୍ ଲାଗି ମୁଇଁ ପୁରା ଭକ୍ତିରେ ପୁରା ଭିଜି ଯାଇଛେଁ ଆଉ ଇନୁର୍ ଟିକା ମାଖି ଦଉଛେଁ। ମୁଇଁ ମାଖି ସାରିଲା ପରେ ମୋର୍ ଦାଦା ବି ଇନୁ ଆସିକରି ଟିକା ମାଖି ଦଉଛେ। ଆଉ ତାର୍ପରେ ଆମର୍ ମାମୁଁ, ଡ୍ରାଇଭର୍ ମାମୁଁ ଯେ ଯାଇଥିଲେ, କୁନା ମାମୁଁ, ସେ ବି ଇନୁ ଟିକା ମାଖି ଦେସନ୍। ତାର୍ପରେ ଆମେ ବାହାରି ଯାଏସୁଁ ଗଙ୍ଗା ଘାଟ୍ନୁ ଆଉ ଗୁଟେ ରୁମ୍ ନେଇକରି ରହିଯାଏସୁଁ। ଆଉ ସେନୁ ସକାଲ୍ ପାଏସି କି ଆମେ କାଣା ଖାଏସୁଁ ଦେଖ। ସମ୍ବଲପୁରିଆ ଲୋକ୍ ସବୁଠାନେ ହେସୁଁ ଆମେ ବାରି, କେଁ ହେଲା ଯେ କି ଆମର୍ ପସନ୍ଦ ଆଏ ମିକ୍ସଚର୍ ଆଉ ମୁଢ଼ି। ସଭେ ଇନୁ ମଜାକ୍ ମସ୍ତି କରୁଥିସୁଁ, ଟିକେ ଟିକେ ଖେଚଡ଼୍ ବାଚଡ଼୍ ହଉଥିସୁଁ। ଏନ୍ତା ଖେଚଡ଼୍ ବାଚଡ଼୍ ହେଲେ, ମଜାକ୍ ମସ୍ତି କଲେ କେନ ବୁଲି ଯିବାର୍ କି ମଜା ଲାଗ୍ସି ହେଁ। ଆଉ ଇଟା ହଉଛେ ନେକ୍ସଟ ଦିନର୍ ଭିଉ, ଆର ଦିନ ସକାଲେ ହେଇ ଗଙ୍ଗା ଘାଟ୍ରେ ନୁହେଁ, ଇଟା ଗୁଟେ ବନା ହେଇଥିଲା ଯଜ୍ଞ କରବାର୍ ଲାଗି। ବାକି ଆମେ ଲାଷ୍ଟ ଦିନ ଆଡ଼କେ ଯାଇଥିଲୁ ନା, ତ ହେଥିର୍ ଲାଗି ଯଜ୍ଞ ଯୁଜ୍ଞା ସବୁ ସରି ଯାଇଥିଲା ନ, ଆଉ କିଛି ନାଇଁ ଥାଇ, ଖାଲି ଖାଲି ଜାଗା ମାନେ ଥିଲା। ବାକି ମୁଇଁ ସେ ସବୁକେ ଟିକେ ଟିକେ ସୁଟ୍ କରିଦେଇଛେଁ ଆପଣମାନଙ୍କୁ ସବକୁ ଦେଖାବାର୍ ଲାଗି ବୋଲିକରି। ଆଉ ତାର୍ପରେ ଆମେ ବାହାରି ଆଏସୁଁ ଆଗ୍କେ ଆଉ କାଣା କାଣା ଜିନିଷ୍ ଅଛେ ବୋଲିକରି ଦେଖବାର୍ ଲାଗି ବୋଲିକରି। ତ ଇନୁ ଆମେ ଯେତେବେଲେ ଚାଲି ଚାଲି ଯାଉଥିସୁଁ, ଇନୁ ହେଲିପ୍ୟାଡ୍ ଅଛେ, ଇନୁ ହେଲିକପ୍ଟର ମାନେ ଅଛେ। ଇନୁ ଯଦି ତମେ ଚାହେଁବ, ଜଣକ ପଡୁଥିଲା 1200 ଟଙ୍କା, ଆଉ ଯଦି ତମେ ଚାହେଁବ, ସେମାନେ ତମକୁ ଗୁଟେ ରାଉଣ୍ଡ ବୁଲେଇ ଦେବେ ପୁରା ପ୍ରୟାଗରାଜ କୁମ୍ଭ ମେଲା, କିନୁ କେନ୍ତା ଅଛେ, କାଣା ଅଛେ, ସେଟା ତମେ ସବୁ ଆରାମସେ ବସିକରି ଦେଖିପାରବ, ହେଲା। ତ ଗୁଟେ ଗୁଟେ ନୂଆ ନୂଆ ଜାଗା ଗଲେ ନୂଆ ନୂଆ ଜିନିଷ୍ ଶିଖବାର୍କେ ମିଲ୍ସି। ଆଉ ମୁଇଁ ତ କେବେ ଭାବି ନାଇଁ ଥାଇ ଜୀବନରେ ବି କି କେବେ ମୁଇଁ ଇ ଜାଗାକେ ଯିମି ବୋଲିକରି। ଲେକିନ୍ ଗୁଟେ ଥିସି ନା, ଯେନ୍ ଜିନିଷ୍ ହେବାର୍ ଥିସି ସେଟା ନିଶ୍ଚୟ ହେସି। ଆଉ ଭଗବାନଙ୍କର ଦୁଆର୍ନୁ ଯଦି ବୁଲାବା ଆଉଛେ, ତ ସେଟାକେ ଆମେ ହାତ୍ ଛଡ଼ା ନାଇଁ କରବାର୍ କଥା। କାଁ କରବ, ଗାଧି ଗାଧି କରି ଟଏର୍ଡ ବସି ଯାଇଛେ, ହେଥିର୍ଲାଗି ମୋର୍ ଆବାଜ୍ ବି ଟିକେ ଭଲ୍ସେ ନାଇଁ ଆସ୍ବାର୍। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା ହିସାବେ ବ୍ଲଗିଂ କରବାର୍କେ ଟ୍ରାଏ କରିଛେଁ। ମୁଇଁ କେବେ ବି ନାଇଁ କରିଥାଇ ଏନ୍ତା ବ୍ଲଗିଂ। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ଯଦି ସମ୍ବଲପୁରିଆ ଲୋକ୍ ତ କମେଣ୍ଟରେ ସମ୍ବଲପୁରିଆ ବୋଲି ଲେଖିଦେବେ। Bye bye.